ଲାଗି ବହୁତ ଜଣ ଅଛନ୍। ଜୟ। ଏ ନଡ଼ିଆ ଗୋଟେ, ନଡ଼ିଆ। ଗଲେ, ଗଲେ ରେ। ଆଉ ଯେନ୍ତା କି ପୁରା ପିଲାମାନେ ଲାଗି ପଡ଼ିଛନ୍ ଗାଧବାର୍ ଲାଗି, ଓ ସାର୍ଟ ପ୍ୟାଣ୍ଟ ଖୁଲିଛନ୍ ୟୋ, ଧୁତି ଘିଚୁଛନ୍ ୟୋ। ଇଟା ଦେଖ, ନନୀ ମାନେ ବି ଦେଖି ଆଇଛନ୍ ଭୁଲାବାର ଗଣେଶ ଲାଗି। ଟାଟା କର, ଟାଟା। ଓକେ। ବିଦ୍ୟା, ବିଦ୍ୟା ଆସବା, ବିଦ୍ୟା ପାଠ ଜାନବ ନ। ଦେଖ, ନଡ଼ିଆ ଲାଗି କେତେ ଦୂର ଭାଇ ଗଲେନ, ଯେନ୍ଟା କି ପୂଜା, ଓ, ନଡ଼ିଆ ବେଟି। ସାଉଣ୍ଡ ସୁନା ଟିକେ ଭଲ୍ କରି ମାଖ। ଓ, ଭଲ୍ କରି ଗାଧ। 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 ଲାଲ ସରିଆ ରେ, ବୁଢ଼ୀ ବୁଢ଼ା ମଲା କେ। ଏ ଲାଲ ସରିଆ, ଆସିବୁ ରେ। ବୁଢ଼ୀ ବୁଢ଼ା ମଲା କେ। ଏ ନଡ଼ିଆ ବେଟରେ ପଚାଡ଼ର। ଏ ଟିଙ୍କୁ, ଟିଙ୍କୁ ପଚାଡ଼ ଅଛେ। ପାକେ। ଦେଖ, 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 ଗଟୁ ଦେଖ। ଏ ସାଇଡ୍ ଦେ, ସାଇଡ୍ ଦେ, ବିକାଶ। ବିକାଶ ସାଇଡ୍ ଦେ, ଯେନ୍ଟା କି ଦେଖବାର୍ ଲାଗି ଯାଉଛନ୍। ଏ ବିକାଶ, ସାଇଡ୍ ଦେ, ସାଇଡ୍ ଦେ, ହିରୋ ଗୁଟେ ଦେଖବା। ଏ ଦେଖ, ଦେଖ, ଫଟୋ ହେବା, ଫଟୋ, ଫଟୋ, ଫଟୋ। ଏ ଆମର ଦ୍ୱାରା ହେବା, ଆମର ଦ୍ୱାରା ହେବା। ହଁ। ଏ ସାବୁ, ଏ ସାବୁ, ଏ। ଯେନ୍ଟା କି ଦେଖୁଥିଲ ଗଣେଶ ବିସର୍ଜନ ଲାଗି ମତେ ଇହାଦେ ଟିକେ ପିଇ ଦେଇଛନ୍, ତ ସେଥିଲାଗି କଥାବାର୍ତ୍ତା ଟିକେ ଇଆଡ଼େ ସିଆଡ଼େ ହଉଛେ, ଯେନ୍ଟା କି ଆମର ମେନ୍ ଫ୍ରେଣ୍ଡ ଦେଙ୍କ ପୁରା ଜୁହାର କରୁଛନ୍, ଯେନ୍ଟା କି। ଓକେ, ବାଏ। ଓକେ। ଓ, ସାର୍ଟ ପ୍ୟାଣ୍ଟ ଖୁଲି ଦେଲେ ନା, ଗାଧବାର୍ ଲାଗି ରେଡି, ପିଲାମାନେ ଓକେ ଅଛନ୍, ଓ। ଏନ୍ତା ଏନ୍ତା ମଜାଟେ ଆଏସି। କାଣା କି ବୋଇଲେ ଆମର ଗଣେଶ ଚତୁର୍ଥୀ ବିସର୍ଜନ କରୁଛୁଁ। କେତେ ଭିଡ଼ ଅଛନ୍। ଜୁହାର। ଇଟା ଆମର୍ ପିଲା ବସିଥିଲା ଗଣେଶ ପୂଜାରେ, ଇହାଦେ ବିସର୍ଜନ ହେଲା। ଆଉ ମୋର୍ ପିଲା ଗାଧେଇ କରି ବାହାରୁଛେ। ଆଉ ଆମେ ପିଲାମାନେ ସଭେ ବହୁତ ଏନ୍ଜୟ କଲୁ। ମିଥୁନ ଭାଇ। ମିଥୁନ ଭାଇ ଆମର୍ ଯେନ୍ଟା କି ଢୁଲିଆ କି ଖୁଲିଆ ଯେ। ଆଉ ପିଲାମାନେ ସଭେ ଗାଧଉଛନ୍, ଏନ୍ଜୟ କରୁଛନ୍। ୟୁଟ୍ୟୁବ ଚ୍ୟାନେଲର। ଏ ଗଣେଶ ବାବା ମରିଗଲେ କି? ଏଇଟା ଆମର କଥା କଥା। ଭଲ୍ ଲାଗଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମିଲବା। ହଁ, ଆମେ ଚମାରୁ କାଁ ହେବା ଭେଲ୍, ସବ୍ ଭିଡ଼ିଓ ବନାସନ୍। ବାଏ, ନେକ୍ସଟ ଭିଡ଼ିଓ ମିଲମା।